ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ତାପସ ରଞ୍ଜନ ସାହୁ। ସ୍ୱାଧୀନତା ଆନ୍ଦୋଳନର ମୂଲ୍ୟବୋଧ ସଙ୍ଗେ ଜୁଆନ ପିଢ଼ି ଆର୍ ଛାତ୍ରଛାତ୍ରୀମାନକୁ ଜୁଡ଼ବାର୍ ଲାଗି ଆଜଠାନୁ ରାଷ୍ଟ୍ରଗୀତ ବନ୍ଦେ ମାତରମ୍‌ର 150 ବଛର ପୂର୍ତ୍ତି ପାଳନ କରାଯିବା। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ନୂଆଦିଲ୍ଲୀଠାନେ ଗୁଟେ ଖାସ୍ କାର୍ଯ୍ୟକ୍ରମ ଥି ବଛରିକିଆ ସ୍ମାରକୀ କାର୍ଯ୍ୟକ୍ରମର ଉଦ୍ଘାଟନ କରବେ। ଇ ଅବସରେ ପ୍ରାମାଣିକ ଚିତ୍ର ପ୍ରଦର୍ଶନ କରାଯିବାର ସହେତେ ପ୍ରଧାନମନ୍ତ୍ରୀ ସ୍ମାରକୀ ଡାକ ଟିକଟ ଆର୍ ମୁଦ୍ରାର ଉନ୍ମୋଚନ କରବେ। ଦେଶର 150ଟା ଜାଗାନ ଏ ଗୀତର ଉଦ୍ଘାଟନୀ କାର୍ଯ୍ୟକ୍ରମ ହେଉଛେ। ଭୁବନେଶ୍ୱର ସହେତେ ବ୍ରହ୍ମପୁର, ବାଲେଶ୍ୱର, କେନ୍ଦୁଝର ଆର୍ ରାଉରକେଲାନ ଭିଲ୍ ଖାସ୍ କାର୍ଯ୍ୟକ୍ରମମାନ ଆୟୋଜନ କରାଯାଉଛେ। ଭୁବନେଶ୍ୱର ଲୋକସେବା ଭବନ ହେବାର୍କେ ଥିବା କାର୍ଯ୍ୟକ୍ରମ ଥି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଯୋଗ ଦେବାର କାର୍ଯ୍ୟସୂଚୀ ରହିଛେ। ସେନ୍ତା ଓଡ଼ିଆ ଭାଷା, ସାହିତ୍ୟ, ସଂସ୍କୃତି ବିଭାଗ ତରଫୁ ରାଜ୍ୟର ବିଦ୍ୟାଲୟ ଆର୍ ମହାବିଦ୍ୟାଲୟମାନକେ ଭିଲ୍ ଇ ଅବସରେ ଭିନ୍ ଭିନ୍ କାର୍ଯ୍ୟକ୍ରମ ଆୟୋଜନ କରାଯିବା ଆର୍ ଛାତ୍ରଛାତ୍ରୀମାନେ ବନ୍ଦେ ମାତରମ୍ ଗାଏବେ। ଭାରତର ସଡ଼କ ଭିତ୍ତିଭୂମିର ବିକାଶ ଲକ୍ଷ୍ୟ ଥି ଆଏଜଠାନୁ ଭୁବନେଶ୍ୱର ଜନତା ମଇଦାନନ 84 ନମ୍ବର ଇଣ୍ଡିଆନ୍ ରୋଡ୍ କଂଗ୍ରେସ ସମ୍ମିଳନୀ ମୂଲ ହେବା। କେନ୍ଦ୍ର ସଡ଼କ ପରିବହନ ଆର୍ ରାଜପଥ ମନ୍ତ୍ରୀ ନୀତିନ ଗଡ଼କରୀ କାର୍ଯ୍ୟକ୍ରମକେ ଉଦ୍ଘାଟନ କରବେ। କାର୍ଯ୍ୟକ୍ରମ ଥି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀଙ୍କର ସହେତେ କେନ୍ଦ୍ର ମନ୍ତ୍ରୀମାନେ ଭିଲ୍ ସାମିଲ ରହେବେ ବୋଲି ଗଲା କାଏଲ ପୂର୍ତ୍ତ ମନ୍ତ୍ରୀ ପୃଥ୍ୱୀରାଜ ହରିଚନ୍ଦନ ସାମ୍ବାଦିକ ସମ୍ମିଳନୀ ଥି ସୂଚନା ଦେଇଛନ୍। କାର୍ଯ୍ୟକ୍ରମ ଥି ଦେଶର ଭିନ୍ ଭିନ୍ ଜାଗାନୁ ବିଶେଷଜ୍ଞ, ବୈଜ୍ଞାନିକ, ସଡ଼କ ଯନ୍ତ୍ରୀମାନଙ୍କର ସହେତେ 3500ନୁ ଅଧିକା ପ୍ରତିନିଧି ଯୋଗ ଦେବେ। ଇଣ୍ଡିଆନ୍ ରୋଡ୍ କଂଗ୍ରେସର ଇ ବଛରର ବିଷୟବସ୍ତୁ ହେଲା ଭାରତର ରାଜମାର୍ଗ, ଭାରତର ଭବିଷ୍ୟତ। ଶୀତମାସେ ବଢ଼ୁଥିବା ରାସ୍ତା ଦୁର୍ଘଟଣାକେ ଆୟତ୍ତ କରବାର୍ ଲାଗି ଆଏବା 16ନୁ 30 ତାରିଖ ତକ୍ ସାରା ରାଏଜ୍ୟେ ଶୂନ୍ୟ ମୃତାହତ ପକ୍ଷ ପାଳନ କରାଯିବା। ଏହି ସମୟାଥି ସଡ଼କ ସୁରକ୍ଷାକେ ନଜର ଥି ରଖିକରି ଲୋକକୁ ସଚେତନ କରାଯିବା। ଅମାନିଆମାନଙ୍କର ଉପରେ କାର୍ଯ୍ୟାନୁଷ୍ଠାନ ନିଆଯିବା। ଇ ବାବଦେ ବିଭାଗର ସଚିବ ଉଷା ପାଢ଼ୀ ସବୁ ଜିଲ୍ଲାପାଳ, ଆରଟିଓ, ଏସପି ଆର୍ କମିଶନରେଟ ପୁଲିସର ଡିସିପିମାନକୁ ଚିଠି ଲେଖିଛନ୍। ବିହାର ବିଧାନସଭା ନିର୍ବାଚନର ପହେଲା ଖେପ୍ ମତଦାନ ପ୍ରକ୍ରିୟା ଶାନ୍ତି ଶୃଙ୍ଖଳାର ସହେତେ ଗଲା କାଏଲ ଶେଷ ହେଇଛେ। ନିର୍ବାଚନ ଆୟୋଗଙ୍କର ସୂଚନା ଅନୁସାରେ ଇ ଖେପ୍ ଥି 64.66% ମତଦାନ ହେଇଛେ। 18ଟା ଜିଲ୍ଲାର 121ଟା ବିଧାନସଭା ଆସନନ 3 କୋଟି 75 ଲାଖ୍‌ନୁ ଏତ୍କା ମତଦାତା ଭୋଟ ଦେଇଛନ୍। ଇଥର ବିହାରନୁ ପହେଲା କରି ମତଦାନ କେନ୍ଦ୍ରନୁ ୱେବକାଷ୍ଟିଂ 100% କରାଯାଇଥିଲା। ବିହାର ନିର୍ବାଚନ ଥି ଦକ୍ଷିଣ ଆଫ୍ରିକା, ଇଣ୍ଡୋନେସିଆ, ଥାଇଲାଣ୍ଡ, ଫିଲିପାଇନ୍ସ, ବେଲଜିୟମ ଆର୍ କଲମ୍ବିଆର ପ୍ରତିନିଧିମାନେ ନିର୍ବାଚନ ପ୍ରକ୍ରିୟାର ଅନୁଭୂତିକେ ନେଇକରି ବ୍ୟବସ୍ଥାର ପ୍ରଶଂସା କରିଛନ୍। ସିଆଡ଼େ 20ଟା ଜିଲ୍ଲାର 122ଟା ଆସନ ଲାଗି ଆଏବା 11 ତାରିଖ ଦିନ 2 ନମ୍ବର ଖେପ୍ ମତଦାନ ହେବା। ଆଜ୍ ଜାତୀୟ କର୍କଟ ସଚେତନତା ଦିବସ। କର୍କଟ ରୋଗ ବାବଦେ ଲୋକମାନଙ୍କର ଭିତରେ ସଚେତନତା ସୃଷ୍ଟି କରବାର୍ ଲାଗି 2014 ମସିହାନୁ ଫି ବଛର ଆଜିର୍ ଦିନକେ କର୍କଟ ସଚେତନତା ଦିବସ ଭାବେ ପାଳନ କରାଯାଉଛେ। ଧୂମ୍ରପାନ, ମଦ୍ୟପାନ, ଉପଯୁକ୍ତ ଖାଦ୍ୟ ଆର୍ ବ୍ୟାୟାମ ନାଇଁ କରବାର୍ କାରଣନୁ କର୍କଟ ରୋଗ ହେଇଥିସି। ସେନ୍ତା ମହିଳାମାନେ ସ୍ତନ କର୍କଟ, ପିତ୍ତକୋଷ, ଫୁସଫୁସ ଆର୍ ଜନନେନ୍ଦ୍ରିୟ କ୍ୟାନ୍ସର ଥି ଆକ୍ରାନ୍ତ ହେସନ୍। ପ୍ରାରମ୍ଭିକ ଅବସ୍ଥା ଥି ଚିହ୍ନଟ ହେଲେ କର୍କଟ ରୋଗନୁ ମୁକ୍ତି ମିଲି ପାରବା ବୋଲି ବିଶେଷଜ୍ଞମାନେ ମତ ଦେଇଛନ୍। ଓଡ଼ିଶା କର୍ମଚାରୀ ସେବା ଆୟୋଗ, ଓପିଏସସି ପରିଚାଲିତ ଓଡ଼ିଶା ସିଭିଲ ସର୍ଭିସ ପ୍ରାଥମିକ ପରୀକ୍ଷା 2024ର ଫଲାଫଲ ଗଲା କାଏଲ ବାହାରିଛେ। 2405 ଜଣ ପ୍ରାର୍ଥୀ ମୁଖ୍ୟ ଲିଖିତ ପରୀକ୍ଷା ଦେବାର୍କେ ସଫଲ ହେଇଛନ୍। ଇତାର ଭିତରେ 742 ଜଣ ମହିଳା ଅଛନ୍। ଯୋଗ୍ୟ ପ୍ରାର୍ଥୀମାନଙ୍କର ରୋଲ ନମ୍ବର ତାଲିକା ଆୟୋଗର ୱେବସାଇଟ୍ www.opsc.gov.in ଥି ମିଲିପାରବା। ମୁଖ୍ୟ ପରୀକ୍ଷା ଆଏବା ଜାନୁଆରୀ ଶେଷ ହପ୍ତା କି ଫେବୃଆରୀ ପହେଲା ହପ୍ତା ହେଇପାରେ ବୋଲି ଆୟୋଗ ତରଫୁ କୁହାଯାଇଛେ। ବିକଶିତ ଓଡ଼ିଶା 2036 ଆର୍ 2047 ଲକ୍ଷ୍ୟ ହାସଲକେ ନଜର ଥି ରଖିକରି ରାଜ୍ୟ ସରକାରଙ୍କ ତରଫୁ ପ୍ରଶାସନିକ ବ୍ୟବସ୍ଥା ଆର୍ ଶାସନ ପରିଚାଳନା ଲାଗି ଗୁଟେ ସଂସ୍କାର କମିଟି ଗଠନ କରାଯାଇଛେ। ସାଧାରଣ ପ୍ରଶାସନ ଆର୍ ସାଧାରଣ ଅଭିଯୋଗ ବିଭାଗର ବିଜ୍ଞପ୍ତି ଅନୁସାରେ ଇ କମିଟି ରାଜ୍ୟ ସଂସ୍ଥାଗତ ଆର୍ ସଂଗଠିତ ବ୍ୟବସ୍ଥାର ଆବଶ୍ୟକତାକେ ନଜର ଥି ରଖିକରି ସରକାର ପ୍ରଶାସନିକ ଢାଞ୍ଚାର ସମୀକ୍ଷା, ବ୍ୟବସ୍ଥାଗତ ତ୍ରୁଟି ଆର୍ ବାଧା ଠାବ ଆର୍ ଭବିଷ୍ୟତ ଦୃଷ୍ଟିକୋଣନୁ ସଂସ୍କାରମୂଳକ ପରାମର୍ଶ ଦେବା। ଉତ୍ତର ପଶ୍ଚିମ ଦିଗୁ ଆସୁଥିବାର ଶୁଖା ଆର୍ ଥଣ୍ଡା ପବନର ପ୍ରଭାବ ଥି ଗଲା 3 ଦିନ ହେଲା ରାଜ୍ୟର ତାପମାତ୍ରା କମ୍ ହେବାର୍କେ ଲାଗିଛେ ଆର୍ ଶୀତ ବଢ଼ୁଛେ। ଭିନ୍ ଭିନ୍ ଜାଗାନୁ ତାପମାତ୍ରା 15 ଡିଗ୍ରୀ ସେଲସିୟସ ତକ୍ ରେକର୍ଡ କରାଯାଇଛେ। ଆଏବା 24 ଘଣ୍ଟା ଭିତରେ ରାଜ୍ୟର ସବୁ ଜାଗାନୁ ପାଗ ଶୁଖା ରହେବା। 2 ଦିନ ଉତରୁ ଆହୁରି 2ନୁ 3 ଡିଗ୍ରୀ ତକ୍ ତାପମାତ୍ରା କମ୍ବା ଆର୍ ଶୀତ ବଢ଼ବା ବୋଲିକରି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଅନୁମାନ କରାଯାଇଛେ। ଏଛିନିର୍ ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍ ଥି। ଜୁହାର।